ସମକୁ ଜୁହାର। ଚାଷୀର୍ ଦୁଃଖ୍ କାଣା ଏ, ଚାଷୀ କିଏ? ଆସ, ଚାଷୀକେ ଟିକେ ଜାନ୍ମା। କବିତା ଚାଷୀ। ଆରେ ଜୀବନକେ ଯାହାର ପରବା ଏ ନାଇଁ, ନାଇଁ ମାନେ ଖରା ଶୀତ୍। ଜୀବନକେ ଯାହାର ପରବା ଏ ନାଇଁ, ନାଇଁ ମାନେ ଖରା ଶୀତ୍। ଦୁଃଖେ ଥିଲେ ବି ହସି କରି ଯିଏ ଗାଇ ଦଉଥିସି ଗୀତ୍। ଯେତେ ଗୁହାରିଲେ ନେତା ମନ୍ତ୍ରୀ ନାଇଁ ଶୁନନ୍ ଯାହାର କଥା। ଯେତେ ଗୁହାରିଲେ ନେତା ମନ୍ତ୍ରୀ ନାଇଁ ଶୁନନ୍ ଯାହାର କଥା। ସଭେ ବସିଥିସନ୍ ଅଚିନ୍ତା ଭାବେ ଯିଏ କରୁଥିସି ବୁତା। କାଦୋ ସର୍ ସର୍ ଦେହିଟାକ ଯାର୍, କାଦୋ ସର୍ ସର୍ ଦେହିଟାକ ଯାର୍, ମାଏଟ୍ ସାଙ୍ଗେ ଥିସି ମିଶି। ଖୁଣ୍ ଖୁଣିଆ ବୋଲି ଯାହାକେ ଲୋକ୍ ଦଉଥିସନ୍ ହସି, ଖୁଣ୍ ଖୁଣିଆ ବୋଲି ଯାହାକେ ଲୋକ୍ ଦଉଥିସନ୍ ହସି। ଯେନ୍ ଲୋକକେ ଦୁନିଆ ଜାକିର୍ ସଭେ ଭାବୁଥିସନ୍ ହିନ୍, ଯେନ୍ ଲୋକକେ ଦୁନିଆ ଜାକିର୍ ସଭେ ଭାବୁଥିସନ୍ ହିନ୍, ଯିଏ ବସିଦେଲେ ସାରା ଦୁନିଆଟା ହେଇଯିବା ଖିନ୍ ଭିନ୍। ଯାହାର ଲାଗି ତୁଇ ଚକ୍ ଚାକ୍ ଦିଶୁ, ଆରେ ଯାହାର ଲାଗି ତୁଇ ଚକ୍ ଚାକ୍ ଦିଶୁ, ସକତ୍ ଚଲୁଛେ ତୋର୍, ସେ କିଏ ଏବ୍ ତକ୍ ତୁଇ ନାଇଁ ପଉ କେଁ ସୋର୍। ଯାହାର ଦାନାକେ ଦୁନିଆର ଲୋକ୍ ବସି କରୁଥିସନ୍ ଆସ୍, ଯାହାର ଦାନାକେ ଦୁନିଆର ଲୋକ୍ ବସି କରୁଥିସନ୍ ଆସ୍, ସଂସାର ହିତେ ନାଇଁ ଥାକେ ଯିଏ ଆଟ୍ କାଲ୍ 12 ମାସ୍, ସଂସାର ହିତେ ନାଇଁ ଥାକେ ଯିଏ ଆଟ୍ କାଲ୍ 12 ମାସ୍। ସବକୁ ଖୁଏଇ ତତଲା ତତଲା, ଆରେ ସବକୁ ଖୁଏଇ ତତଲା ତତଲା, ନିଜେ ଖାଏ ଯିଏ ବାସି, ସେ ମହାନ ଆତ୍ମା ଅରନଦାତା, ନାଁଟା ଏ ତାର୍ ଚାଷୀ। ସେ ମହାନ ଆତ୍ମା ଅରନଦାତା, ନାଁଟା ଏ ତାର୍ ଚାଷୀ, ନାଁଟା ଏ ତାର୍ ଚାଷୀ, ନାଁଟା ଏ ତାର୍ ଚାଷୀ। ଧନ୍ୟବାଦ, ଜୁହାର। ଏବେ ହେଲା କେଁ? ମତଲବ।